ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ଚଟପଟା ଇଜି ପ୍ରୋସେସରେ ବଡ଼ି ଟମାଟୋ ଝୋଲର ରେସିପି। ଆଶା କରୁଛେଁ ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଏବା। ଖରା ଦିନେ ଆପଣମାନେ ବଡ଼ି ଟମାଟୋ ଝୋଲର ରେସିପି ଇ ପ୍ରୋସେସରେ ଟ୍ରାଏ କରୁନ୍, ବହୁତ ହି ବଢ଼ିଆ ଲାଗବା ଗରମ ଗରମ ଭାତ ସାଙ୍ଗେ ଖାଇବାର୍ ଲାଗି। ଆଜିର ଇ ବଡ଼ି ଟମାଟୋ ଝୋଲର ରେସିପି ଟିକେ ବି ପସନ୍ଦ ଆଇଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍, ଆପଣମାନେ ଭିଡିଓକେ ଫୁଲ୍ ୱାଚ୍ କରୁନ୍ ଆଉ ଆଜିର ଇ ଚଟପଟା ବଡ଼ି ଟମାଟୋ ଝୋଲର ରେସିପି ଆରମ୍ଭ କର୍ମା। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ବଡ଼ି ନେଇଯାଇଛେଁ, କଖାରୁ ବଡ଼ି, ଆପଣମାନେ ବିରି ବଡ଼ି ବି ୟୁଜ୍ କରିପାରବେ। ଆଉ ଦେଖିପାରୁଥିବେ, ଇନେ ଗୋଟେ ଗିନା ପାଖାପାଖି ଏନ୍ତା ମୁଇଁ ବଡ଼ି ନେଇଯାଇଛେଁ। ତ ଚାଲୁନ୍, ଏବେ ଆମେ ଯିମା ଗ୍ୟାସ୍ ସାଇଡ୍‌କେ ଆଉ ରାନ୍ଧବାର୍ ପ୍ରୋସେସ୍‌କେ ଆମେ ଆରମ୍ଭ କର୍ମା। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ଆସି ଯାଇଛେଁ। ଦେଖିପାରୁଥିବେ, କଢ଼େଇ ମୁଇଁ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ହାଲକାରେ ଗରମ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ବଡ଼ି ସବୁ ଏନ୍ତା ଡ୍ରାଇ ଭାଜିଦେମା। ଆପଣମାନେ ବଡ଼ିକେ ଏନ୍ତା ଶୁଖା କରିକି ଭାଜବେ ଆଉ ୟୁଜ୍ କରବେ। ତେଲ୍ ବିଲକୁଲ ବି ୟୁଜ୍ ନାଇଁ କରବେ, ନହେଲେ ବଡ଼ି ତେଲିଆ ଲାଗବା। ତ ଦେଖିପାରୁଥିବେ, ଇନେ ସବୁ ବଡ଼ିକେ ମୁଇଁ ଆଡ଼୍ କରିଦେଇଛେଁ ଆଉ ହାଲକାରେ ଆମେ ଏନ୍ତା ଭାଜିଦେମା। ତ ଦେଖିପାରୁଥିବେ, ଇନେ ଟିକେ ଟିକେ ଲାଲ୍ ହେଇଯାଇଛେ। ଏନ୍ତା କରି ଆପଣମାନେ ବଡ଼ିକେ ସବୁ ଭାଜିକି ୟୁଜ୍ କରବେ। ଆଉ ଇ ପଏଣ୍ଟରେ ମୁଇଁ ରଖିଦେଇଛେଁ ଗ୍ୟାସ୍‌ର ଫ୍ଲେମ୍‌କେ ମିଡ଼ିୟମ୍ ଫ୍ଲେମ୍‌ରେ। ତ ଦେଖିପାରୁଥିବେ, ଇନେ ବଡ଼ି ସବୁ ବହୁତ ଭଲ ଭାବରେ ଭାଜି ହେଇଯାଇଛେ। ଏବେ ବଡ଼ି ଭଜା ରେଡ଼ି ହେଇଯାଇଛେ, ଗୁଟେ ପ୍ଲେଟ୍‌କେ ମୁଇଁ ଟ୍ରାନ୍ସଫର୍ କରିଦଉଛେଁ। ଆଉ ସେମ୍ କଢ଼େଇ ମୁଇଁ ୟୁଜ୍ କରୁଛେଁ, ଆଉ କଢ଼େଇରେ ଆମେ ଏବେ ତେଲ୍ ଆଡ଼୍ କରିଦେମା। ତ ଇନେ 1 ଚାମଚ ପାଖାପାଖି ମୁଇଁ ରିଫାଇନ୍ ତେଲ୍ ଆଡ଼୍ କରିଦଉଛେଁ। ତେଲ୍‌କେ ଆମେ ଗରମ ହେବାର୍ ଲାଗି ଛାଡ଼ିଦେମା କିଛି ସମୟ। ତେଲ୍ ଗରମ ହେଇଗଲା ପରେ ଆମେ ଏବେ ଆଡ଼୍ କରିଦେମା ପଞ୍ଚଫୁଟନ୍। ନେଇଯାଇଛେଁ 1 ଛୋଟ ଚାମଚରେ ହାଫ୍ ଚାମଚ। ପଞ୍ଚଫୁଟନ୍ ଆଡ଼୍ କରି ସାରିଲା ପରେ ଆମେ ବହୁତ ଭଲ ଭାବରେ ପଞ୍ଚଫୁଟନ୍‌କେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଦେଖିପାରୁଥିବେ, ଇନେ କିଛି ସେକେଣ୍ଡ ବହୁତ ଭଲ ଭାବରେ ଫୁଟି ଯାଇଛେ ପଞ୍ଚଫୁଟନ୍। ଏବେ ମୁଇଁ ଇ ପଏଣ୍ଟରେ ଆଡ଼୍ କରିଦଉଛେଁ ରସୁଣ, ପିଆଜ ଆଉ କଞ୍ଚା ଲଙ୍କା। ଆମେ ଲୋ ଟୁ ମିଡ଼ିୟମ୍ ମଝିରେ ରଖିଦେମା ଫ୍ଲେମ୍‌କେ ଆଉ 1 ମିନିଟ୍ ପାଖାପାଖି ଆମେ ଭାଜିଦେମା। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ପିଆଜ, ରସୁଣ ଆଉ କଞ୍ଚା ଲଙ୍କା ହାଲକାରେ ଭାଜି ହେଇଯାଇଛେ। ଇ ପଏଣ୍ଟରେ ମୁଇଁ ଆଡ଼୍ କରିଦଉଛେଁ ଭୃସଙ୍ଗ ପତର। ଦେଖିପାରୁଥିବେ, ଭୃସଙ୍ଗ ପତ୍ର ଆଡ଼୍ କରିଦେଇଛେଁ ଆଉ କିଛି ସେକେଣ୍ଡ ଆମେ ଭାଜିଦେମା। କିଛି ସେକେଣ୍ଡ ଭାଜି ହେଇ ସାରିଲା ପରେ ଇନେ ଆମେ ଟମାଟୋ କଟା ଆଡ଼୍ କରିଦେମା। ତିନଟା ମିଡ଼ିୟମ୍ ସାଇଜ୍‌ର ଟମାଟୋକେ ମୁଇଁ ଭଲ ଭାବରେ ଧୁଇ ଦେଇଥିଲି ଆଉ ତାକେ ଏନ୍ତା ସ୍ଲାଇସ୍‌ରେ ମୁଇଁ କାଟିକି ଆଡ଼୍ କରିଦଉଛେଁ। ସବୁ ଟମାଟୋ ଆଡ଼୍ କରି ସାରିଲା ପରେ ଆମେ ଟିକେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଇନେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଆଡ଼୍ କରିଦଉଛେଁ। ନୁନ୍ ଦେଇ ସାରିଲା ପରେ ଆମେ ହଳଦୀ ପାଉଡର ହାଫ୍ ଚାମଚ ଆଡ଼୍ କରିଦେମା। ତାର୍ ସାଙ୍ଗେ ଇନେ ମୁଇଁ ଆଡ଼୍ କରିଦଉଛେଁ ଜିରା ପାଉଡର 1/4 ଟିସ୍ପୁନ୍, 1/4 ଟିସ୍ପୁନ୍ ଧନିଆ ପାଉଡର ଆଡ଼୍ କରିଦଉଛେଁ। ଏସବୁ ମସଲା ଆଡ଼୍ କରି ସାରିଲା ପରେ ଆମେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଲୋ ଟୁ ମିଡ଼ିୟମ୍ ମଝିରେ ରଖିଦେମା ଫ୍ଲେମ୍‌କେ ଆଉ କଭର କରିକି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। ଆଉ ମଝି ମଝିରେ ଆପଣମାନେ ମିକ୍ସ କରି ଦଉଥିବେ। ଇନେ ମୁଇଁ ଆପଣମାନକେ କଭର ଖୋଲିକି ଦେଖେଇ ଦଉଛେଁ, 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ। ଲୋ ଫ୍ଲେମ୍‌ରେ ମୁଇଁ କୁକ୍ ହେବାର୍ ଲାଗି ଛାଡ଼ି ଦେଇଥିଲି। ଆଉ ଇନେ ବହୁତ ଭଲ ଭାବରେ ଟମାଟୋ ପୁରା ସଫ୍ଟ ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ପାଏନ୍ ଆଡ଼୍ କରିଦଉଛେଁ। 1 ଗ୍ଲାସ୍ ଆଉ ହାଫ୍ ଗ୍ଲାସ୍ ଇନେ ପାଣି ମୁଇଁ ଆଡ଼୍ କରିଦଉଛେଁ। ଆପଣମାନକେ ଯେତ୍କି ଝୋଲ୍ ଦରକାର, ସେ ହିସାବରେ ଆପଣମାନେ ପାଏନ୍ ଆଡ଼୍ କରବେ। ପାଏନ୍ ଆଡ଼୍ କରି ସାରିଲା ପରେ ଆମେ ଭଲ୍ କରି ମିଶେଇ ଦେମା ଆଉ କଭର କରିକି ଟିକେ ବଏଲ୍ ହେବାର୍ ଲାଗି ଛାଡ଼ିଦେମା। 2 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ ଭାବରେ ଟିକେ ବଏଲ୍ ଆସିଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ଭଜା ବଡ଼ି ସବୁ ଆଡ଼୍ କରିଦେମା। ମୁଇଁ ଆଉ ଥରେ ଆପଣମାନକେ କହିଦଉଛେ, ବଡ଼ିକେ ଆପଣମାନେ ଡ୍ରାଇ ଏନ୍ତା ଶୁଖା କରିକି ଭାଜିକି ୟୁଜ୍ କରବେ। ସବୁ ଭଜା ବଡ଼ି ଆଡ଼୍ କରିଦେଇ ସାରିଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା ଆଉ ମିଡ଼ିୟମ୍ ଫ୍ଲେମ୍‌ରେ ରଖିକି ଆମେ କଭର କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା 5ରୁ 6 ମିନିଟ୍ ପାଖାପାଖି। 5ରୁ 6 ମିନିଟ୍ ପାଖାପାଖି ହେଇଯାଇଛେ। ମୁଇଁ କଭର ଖୋଲିକି ଆପଣମାନକେ ଇନେ ଦେଖେଇ ଦଉଛେ। ଦେଖିପାରୁଥିବେ, ମିଡ଼ିୟମ୍ ଥିକ୍ ରଖିଛେ ମୁଇଁ ଇନେ। ଆଉ ବହୁତ ହି ବଢ଼ିଆ ଭାବରେ କୁକ୍ ହେଇଯାଇଛେ। ଆଉ ରେଡ଼ି ହେଇଯାଇଛେ ଚଟପଟା ସୁଆଦିଆ ବଡ଼ି ଟମାଟୋ ଝୋଲର ରେସିପି। ଖରାଦିନେ ଆପଣମାନେ ଇ ରେସିପିକେ ଟ୍ରାଏ କରୁନ୍ ଆଉ ଗରମ ଗରମ ଭାତ ସାଙ୍ଗେ ଆପଣମାନେ ସର୍ଭ କରୁନ୍। ବହୁତ ହି ବଢ଼ିଆ ଲାଗବା, ବହୁତ ହି ସୁଆଦିଆ ଖାଇବାର୍ ଲାଗି। ମସଲା ଜିନିଷ ଆପଣମାନକେ ଯଦି ଖାଇବାର୍‌କେ ଇଚ୍ଛା ନାଇଁ ହଉଥିଲେ, ଇ ରେସିପି ଆପଣମାନେ ଥରେ ଇ ପ୍ରୋସେସରେ ଟ୍ରାଏ କରୁନ୍, ବହୁତ ହି ବଢ଼ିଆ ଲାଗବା। ଆଶା କରୁଛେଁ ଆଜିର ଇ ଚଟପଟା ବଡ଼ି ଟମାଟୋ ଝୋଲର ରେସିପି ପସନ୍ଦ ହେଇଥିବା। ଯଦି ଟିକେ ବି ପସନ୍ଦ ହେଇଥିଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ମୁଇଁ ରହୁଛେ। ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.